Guys, welcome back to my new vlog. ତ ସାଙ୍ଗମାନେ, କେନ୍ତା କେନ୍ତା ହାଲଚାଲ? ଭଲ ଅଛେଁ ମୁଇଁ, ଆପଣମାନେ କେନ୍ତା କେନ୍ତା ଅଛନ୍? ଆଜ୍ ଦେଖୁନ୍, ଆମର ବେରି ଅଛନ୍ ଏଟା। ବାଲ୍ କେନ୍ତା ହେଇଛେ? କେନ୍ତା ହେଇଛେ ବାଲ୍? ପୁରୀ ହେଲେ କାଁ ହେଇଛେ? ବଙ୍ଟା ହେଇଛେ। ହେଁ? କଣ୍ଟା ବଙ୍ଟା। କଣ୍ଟା ବଙ୍ଟା ହେଇଛେ ପରେ ବେରି। ଆଜ୍ ସ୍କୁଲ ଛୁଟି ଅଛେ? ସ୍କୁଲ ପଢ଼ା ଥିଲେ ଖାଲି ଗୁରି ହଉଛନ୍, ନାଇଁ ହେଲେ ନାଇଁ। ସ୍କୁଲ ପଢ଼ା ଏ ଯେ ପେନ୍ ମାରଲା ଦିନ ଜୁନ୍ ନାଇଁ। ହେଥିର୍ ଲାଗି ଆଜ୍ ସକାଲୁ। ତ ସାଙ୍ଗମାନେ, ଆଜି ସକାଲୁ ବହୁତ ବହୁତ ବର୍ଷା ହେଇଛେ ପୁରା। କେତେ ନି କେତେ ବର୍ଷା ହେଇଛେ, ତ ହେଥିର୍ ଲାଗି ସ୍କୁଲ ମାନେ ଛୁଟି ଅଛେ ଆର୍ ଖରା ବି ବେଶୀ ହେଇଯାଉଛେ। ତ ଆଜି ଖାଲି ସକାଲୁ ସକାଲୁ ବର୍ଷା ହେଇଛେ। ଆର୍ ମାମୁଁ କେନ୍ତା କେନ୍ତା କରଛନ୍, ଉଠଲେ ନି, ଟିକେ ଦେଖମା ଟିକେ। ଆର୍ ଏଟା ବିଲେଇ ଅଛେ ଆଜ୍ଞା ମାନେ, ଦେଖୁନ୍। ଏ ବିଲେଇ ଘର ତରା ତରା କିନ୍ଦୁରୁଥି ସିନା। ମାମୁଁ ଉଠଲାନି କେନ୍ ଉଠବାର୍ ତାଲି? ତ ମାମୁଁ ଶୁଇଛନ୍ ତାଲି ଆଜ୍ଞା ମାନେ ଏ ତକ୍ ବି। ଏତେ ଟାଇମ୍ ହେଲାନେ ପାଖାପାଖି 9:30, 9:30 ହେଇଗଲାନ। ତ ମାମୁଁ ଏତେ ତକ୍ ବି ଶୁଇଛନ୍ ତାଲି। ମାମୁଁ ଉଠ, ଜଲଦି ଉଠ। ତ ଆଜ୍ଞା ମାନେ, ବାହାରେ ବେଶୀ କାଲି ବି ପବନ ବହୁଥିଲା, ଆଜି ବି ବହୁତ ପବନ ବହୁଛେ। ଆର୍ ଏତେ ବାହାରକେ ଟିକେ ଯିବାର ଅଛେ, ତାର୍ ମାନେ ଟିକେ ଲମ୍ବା ଟିକେ ଯିବାର ଅଛେ ଆମର ଆଜ୍ଞା ଗୁଟେ ସାଙ୍ଗେ। ସେନେ ଟିକେ ଯିମା, ଆର୍ ସେନେ କାମ୍ ଧାମ୍ ଟିକେ ଅଛେ, ସେନେ କାମ୍ ଧାମ୍ ଟିକେ ସରାମା। ଛୋଟିଆ କାମ୍ ଧାମ୍ ଅଛେ, କାଣା ବିହାକେ ଗୁଟେ କାଣା ଗୁଟେ ଅଛେ, ତ ସେନେ ଟିକେ ଯିମା। ଆର୍ ବାହାରେ ତ ବହୁତ ପବନ ହଉଛେ ଏଇଟା, ଗଛ ପତର ପୁରା ହଲୁଛେ ଏଇଟା ସବୁ। ବାହାର ଦୃଶ୍ୟ ବି ଆଜ୍ ସକାଲୁ ସକାଲୁ ବହୁତ ମୌସମ ପୁରା ବହୁତ ଭଲ ଅଛି ପୁରା। ସକାଲୁ ସକାଲୁ ପୁରା ବହୁତ ମୌସମ ଭଲ ଅଛି, ଯେନ୍ଟାକି ବାହାରେ ବୁଲବାର୍ ଲାଗି ଭଲ ଲାଗୁଛି। ଏତେ ଗରମ ତ ହଉଥିଲା, ସେ ଗରମରେ ବି ଟିକେ ମୌସମ ଟିକେ ଭଲ ଅଛି। ତ ଏବେ ଯିମା। ତ ଆମର ଆଜ୍ଞା ଘରକେ ଏଇଟା ପିଠା ଦୁଇଟା ପଠେଇ ଦେବାର୍ ପଡୁଛେ, ତ ବନେଇଥିନି ଯେ ଦେଇଦେମା ଯାଇକରି। ଖାଇଦିଅ। ହଁ, ହଁ, ହଁ। କେନ୍ତା ହଉଛେ ହେଲୋ? ଆଜ୍ଞା ମାନେ, ଏଟା ଆମର ଆଜ୍ଞାକେ ପିଠା ଦୁଇଟା ଦେଇଦେନି, ତ ଗାଡ଼ିରେ ବସିକରି ଖାଇ ଦଉଛନ୍ ପିଠାକେ। ନାଇଁ କେଁ? ଗାଡ଼ିରେ ବସିକରି ଖାଇବାର୍ଟା ନା, ବେଲେ ଘରେ ନେବାର୍ଟା ନାଇଁ ସେନା, ଏଟା ବାଟୁ ନା ଖା ଯିବାର୍ଟା ନା। ତ ଫାଇନାଲି ଆମେ ରାସ୍ତା ମଝାରେ ଅଛୁଁ ଆଜ୍ଞା, ଏଟା ମାନେ। ଆରୁ ଆମର ଆଜ୍ଞା ଗୋଟେ ତ ଯାଇଛନ୍ ଜଣେ କାଣା ଘିନି ଫେନ୍ସି ଷ୍ଟୋର୍କେ, ଆଉ ମୁଇଁ ଏଟା ରାସ୍ତାରେ ଅଛେଁ ଟିକେ ଏଟା। ଆଉ ଏନୁ ଫେର୍ ଯିମା। ଦେଖୁନ୍, ଏଟା କାଉଣ୍ଟରଟା ମାନେ ଦେଖା ହଉଛେ। ରାସ୍ତାର ଭିଉ ଦେଖୁନ୍ ଆଜ୍ଞା, ଏଟା ମାନେ। ତ ଆଜ୍ଞା ମାନେ, ଯେନ୍ ଯିମି ବୋଲି ଘରୁ ବାହାରିଥିନି ଆର୍ ସକାଲେ ଆପଣକେ କହିଥିନି, ସେ ଜାଗା ପହଞ୍ଚି ଗଲିନ ଅଲରେଡ଼ି ଜାଗାଏ। ତ ଇନେ ଭୁଜି ଗୁଟେ ଚାଲିଛେ, ଦେଖିଦିଅନ୍ ଆଜ୍ଞା, ଭୁଜି ଗୁଟେ ଚାଲିଛେ। ତ ଏଇ ଭୁଜି ଖାନା ପିନା କରି କରି ହେତେ ଲୋକ୍ ବାକ୍ ମାନେ ବି ଆସବେ, ତାପରେ ଇନୁ ଆମେ ଘରକେ ବ୍ୟାକ୍ କର୍ମା। ଟିକେ ମାର ନା। ଭାତ ଟିକେ ଟିକେ ଦେଇଥିସ। ଭାତେ ଟିକେ, ଚଲେ ଭାତେ, ହେଟା ବି କଥା କି ନି? ପଛେ କରି ଦେବା ପଡ଼ବା, ଦିଅ ବୋଲି ଦେବାଟା ନା। ଆଜ୍ଞା ମାନେ, ଏବେ ମୁଇଁ ଘରକେ ଆସିଗନି ନା, ଆରୁ ବହୁତ ଦୂର୍ ଯାଇଥିନୁ ଆଜ୍ଞା, ଯେନ୍ତା କି ତାର୍ ମାନେ ଏତେ ଏତେ ଘରକେ 7:30, 7 ହେଇଗଲା ପୁରା। ଆରୁ ବହୁତ ଦୂରିଆ, ବହୁତ ହଇରାଣ ଲାଗଲା। ଦୁଇ ଲୋକକେ ନେବାରଟା, ସେନେ ହେବାରଟା, ସେନେ ଗୁଟେ ଭୁଜି ହଉଥିଲା, ତ ସେନେ ନେଇ ଗଲେ ନେଇ ଚଲେ ବୋଲେ ସେମାନେ କହିଥିଲେ ସେ ଆଜ୍ଞା ଘରେ, ତ ଯିବାର୍ ଲାଗି ନିହାତି ପଡ଼ଲା। ତ ଏବେ ଘରକେ ଆସିଗନି ନା, ଆର୍ ଘରକେ ଆସିକରି ଏବେ ଖାନା ପିନା ଟିକେ ବନାମା, ଆର୍ ଖାନା ପିନା କର୍ମା। ଆରୁ ସେ ଆଜ୍ଞା ବି ଏହେତେ ଘରେ ଅଛନ୍ ଆମର୍, ଆରୁ ନେଇ ଯିବାର୍ ତାଲି। ତ ବାକି ଦେଖମା, ଘରେ ଲାଇଟ୍ ଫାଇଟ୍ ବି ତ ନେଇ ନା, ଏହେତେ ଜଷ୍ଟ 2-4 ମିନିଟ୍, 5 ମିନିଟ୍ ହଉଛେ ଘରକେ ଆସ୍ଲା, ଲାଇଟ୍ ଫାଇଟ୍ ଆସ୍ଲା। ତ ଠିକ୍ ଅଛେ ଆଜ୍ଞା, ଆମେ ଦେଖମା କାଣା ଖାନା ପିନା ବନାମା, ଆପଣକେ ଦେଖାମି ମୁଇଁ। ତ ଆଜ୍ଞା ମାନେ, ଫାଇନାଲି ଖାନା ପିନା ସବ୍ ରେଡ଼ି ହେଇଗଲା। ଆର୍ ବର୍ତ୍ତମାନ ମୁଇଁ ଖାଇବାର୍ ଲାଗି ବସିଛେଁ ଏବେ। ଆରୁ ଖାନାରେ ହେଇଛେ ଆଲୁ ଆର୍ ଚନା ତରକାରୀ, ଆରୁ ମାଖନ୍ ଫୁଲକେର୍ ଭଜା ହେଇଛେ, ଆର୍ ଭାତ୍ ଅଛେ। ତ ଖାବାର୍ ଲାଗି ଆଜି ବି ଟେଷ୍ଟିଂ ଅଛେ ପୁରା। ଦେଖେଇ ଦଉଛେଁ ଆପଣକେ ମୁଇଁ ଖାନା ପିନା। ତ ଦେଖୁନ୍ ଆଜ୍ଞା, ଇଟା ଆଲୁ ଆର୍ ଚନା ତରକାରୀ ଅଛେ, ଆର୍ ଇଟା ମାଖନ୍ ଫୁଲକେ ଭଜା କରାହେଇଛେ ଇଟା, ଆର୍ ଇଟା ଅଛେ ଭାତ୍। ତ ଆମର୍ ଇଟା ଦେଶୀ ଖାଦ୍ୟ ଅଛେ, ଦେଶୀ ଖାଦ୍ୟ ସବକେ ଖାବାର୍ ଲାଗି ଭଲ୍ ଲାଗ୍ସି ପୁରା ଇଟା। ସେ ଯେନ୍ ଜାଗାକେ ଯାଇଥିନି ଆଜ୍ଞା ମାନେ, ସେ ଜାଗାରୁ ଟିକେ ବହୁତ ଲେଟ୍ ହେଇଗଲା, ତ ସେଥିର୍ଲାଗି ଖାନା ପିନା ବି ଟିକେ ଲେଟ୍ ହେଇଗଲା ଆଜି। ତ ଖାନା ପିନା କର୍ମା ଏବେ। ଆରୁ ବହୁତ ସମୟ ବି, ରାତି ବି ବହୁତ ହେଇଗଲାନା, ତ ବି ଟିକେ ଏଡିଟିଂ ଫେଡିଟିଂ ଟିକେ କରବା ଅଛି ଟିକେ। ଠିକ୍ ଅଛେ ଆଜ୍ଞା, ଆମେ ଖାନା ପିନା ଟିକେ କରିଦେମା।